ଇଥର ଆମେ ଆସିଛୁ ଗୁଟେ ଏନ୍ତା ଜଙ୍ଗଲକେ, ଇନ ନା ଖାଇବାର୍ ଲାଗି ମିଲସି, ନା ହିଁ ପିଇବାର୍ ଲାଗି। ଆଉ ଏନ୍ତା ଜଙ୍ଗଲି ଜଙ୍ଗଲରେ ଯଦି କେବେ ଫସି ଯାଇଛ, ତ ବାହାରବାର୍ ବହୁତ ମୁସ୍କିଲ ଆଏ। ଲେକିନ୍ ଆମେ ଗୁଟେ ଏନ୍ତା ତରିକା ମାନେ ଜାନିଛୁଁ, ଯେନ୍ ତରିକାକେ ଯଦି ୟୁଜ୍ କରବ ବେଲେ ସାହାରା ଲେଖେନ୍ ରେଗିସ୍ତାନ ହଉ ୟା ଆମାଜନ୍ ଲେଖେନ୍ ଘଞ୍ଚ ବୁଟା ଜଙ୍ଗଲ, ସବୁନ କାମ ଦେବା ଭଲିଆ ଆମକେ ଲାଗୁଛି। ଆରେ, ଆରେ, ଇଟା କେନ୍ ଭିଡିଓଟା ଲାଗିଗଲା ନ? ଇଟା ଦେଖୁଛ ମେନ୍ ଭର୍ସେସ୍ ୱାଇଲ୍ଡ, ମୁଇଁ ବେୟର ଅଲସୁଆ, ମୋର୍ ସାଙ୍ଗେ ଅଛନ୍ ମିଷ୍ଟର ସମାରୁ। ହ୍ୟାଲୋ, ମୁଇଁ ବେୟର ଅଲସୁଆ। ତ ଆମେ ଗୁଟେ ଯାଉଛୁ ଜଙ୍ଗଲ ନିକେ, ମାନେ ଜଙ୍ଗଲ ନୁ ଯେନ୍ତା ଫସି ଯାଇଥିଲେ କେନ୍ତା ସର୍ଭାଇଭ କରବ, କାଣା କରବ, କେନ୍ତା ବାହାରବ, ଏଟା ସବୁ ମାନେ ଆପଣ ଦେଖାମୁ ସବୁ। ଆଉ ପୁରା ଇ ଜଙ୍ଗଲ ଯେନ୍ତା କି ଆମାଜନ୍ ଜଙ୍ଗଲ ଫଙ୍ଗଲ ଯଦି ଫସି ଯାଇଛ ବୋଲେ କେନ୍ତା ବାହାରବ ଏଟା ଦେଖାମୁ। ଆମର ସର୍ଭାଇଭର ସ୍କିଲ୍ ଯଦି ପୁରା ୟୁଜ୍ କଲ ବୋଲେ କେନା ବାହାରି ନାଇଁ ପାର କେବେ ବି, ସରି, ମାନେ ବାହାରି ପାରବ ଯେତେବେଲେ ତୁମର ଆତ୍ମବିଶ୍ୱାସ ଥିବା। ତ ପାଇଲଟ, କେତେ ହଜାର ଫିଟ୍ରେ ଆମର ହେଲିକପ୍ଟରଟା ଉଡୁଛେ? 4000 ଫିଟ୍ରେ। 4000 ଫିଟ୍ରେ ଆମର ହେଲିକପ୍ଟର। ବୋଲେ ଲ୍ୟାଣ୍ଡିଂ କରବାର ଜାଗା ଯୁଗି ଅଛେ କି ନାଇଁ? ନାଇଁ ନା। ବୋଲେ ଲ୍ୟାଣ୍ଡିଂ କରବାର ଜାଗା ନାଇଁ ନା ବୋଲେ ଆମକେ ମାନେ ଡେଗବା ଲାଗି ପଡ଼ବା। ତ ଡେଗୁ, ତ ଦେଖମା ଏ। ଆଚନି ପୁରା ଲ୍ୟାଣ୍ଡିଂ ହେଇଗଲା, ପୁରା ବହୁତ ଭଲ୍ ଲ୍ୟାଣ୍ଡିଂ ହେଲା। ତ ଇ ଜଙ୍ଗଲ ନିକେ ଆମେ ଏଇ ଯୋଉ ଯେନ୍ତା ସର୍ଭାଇଭ କରବାର କଥା ପୁରା ଆପଣମାନଙ୍କୁ ପୁରା ଖତରନାକ ପୁରା ଦେଖାମୁ, ପୁରା ଗୁଟେ ଗୁଟେ ସିନ୍ ପୁରା। ତ ଏଇଟା କାଣା ଲାଗିଛି ଏଇଟା ଗୁଟେ, ହଁ, ବୋଲେ ଇ ଜଙ୍ଗଲରେ ପୁରା ବହୁତ, ବହୁତ, ମାନେ ବହୁତ ଜଙ୍ଗଲରେ ବହୁତ ବଡ଼ ବଡ଼ ବାଘ, ଭାଲୁ, ସାପ, ସୁପି ଏନ୍ତା କିଛି ବି ନାଇଁନ। ତ ଗୁଟେ ଆମର ସାଙ୍ଗଟେ ଅଛନ୍, ତାକୁ ନେଇକରି ଯିମା। ତ ଦେଖମା ମାନେ କେନ ଅଛନ୍ ତାକୁ, ତାପରେ ଆମେ ଯିମା କି ଦେଖାମା କେନ୍ତା ସର୍ଭାଇଭ ହଉଛେ ଇନ। ତ ଚାଲ ଯିମା ତାକୁ ଖୁଜି। ତ ଆଦେ ମାନେ ଚିଲ୍ଲା ଚିଲ୍ଲା ବୋଲେ ଲାଗୁଛେ, ସେମାନେ କାଁ କରୁଛନ୍, ମାନେ ମୁତୁଛନ୍ ବୋଲେ ଲାଗୁଛେ। ଓ। ହଁ, ଆରେ। ଆସ, ଆସ। ଚାଲ। ଆଉ ଯିମା। ତ ଦେଖି ପଲେଇ ଆଇଲେ, ତ ତାରପରେ ଆମେ ଦେଖାମୁ କି ମାନେ ଆମେ ଦୁଇ ପଟ କେନ୍ତା ସର୍ଭାଇଭ କରୁଛୁ ଇ ଜଙ୍ଗଲେ, କାଣା ହଉଛେ କାଣା ନାଇଁ, ତ ଆଗକେ ଦେଖମା। ଚାଲ। ତ ଜଙ୍ଗଲ ଭିତରକେ ଆମେ ଢୁକମୁ ଏଛିନି। ତ ଜଙ୍ଗଲ ଭିତର ଢୁକବାର କିଛି ଜରୁରୀ ସାମାନ ଆମର ପାଖେ ଅଛେ, ଯେନ୍ତା କି ଇଟା ରସି, ଦଁରା, ଆଉ ଗୁଟେ ଜିନିଷ। ମେନ୍ ଜିନିଷ ଇଟା ଆମର ସବକନୁ ହତିଆର। ତ ଇଟା ଦା ଗୁଟେ ଆମେ ଇଟା କେନ୍ତା ଇଟା ପାଇଛୁଁ ଇଟା, ତ ଇଥି ଯିମା, ତ ଦେଖମା କାଣା ହଉଛେ ଆଗକେ। ଏନ୍ତା ଯଦି ଜଙ୍ଗଲି ଜଙ୍ଗଲରେ ଫସି ଯାଇଛ, ତ ପହେଲା କାମ ହେଲା କେନ୍ଦି ଯିବ ହେଟା ଦେଖ। ଆଉ ଯଦି ହେଟା ନାଇଁ ଦେଖିକରି ଆଗକେ ବଢୁଛ, ବେଲେ ଇଦି ସେଦି ଢୁଡ଼ମୁସେ ହେଉଥିବ ନ। ଆଉ ଜଙ୍ଗଲ ନୁ କେବେ ବାହାରି ନାଇଁ ପାର। ତ ପହେଲା ଜଙ୍ଗଲ ଯେତେବେଲେ ଫସି ଯାଇଛ, ତ ପହେଲା ଦେଖବାର୍ ଲାଗି ପଡ଼ବା କି କେନ୍ ଆଡ଼େ ଯିବ। ଯଦି ତୁମର ଜାଗା ଯିବାର ଠିକ୍ ନାଇଁ ଥିବା ବେଲେ ତମେ କେବେ ବାହାରି ନାଇଁ ପାର। ତ ଦେଖମା ଇଦି ସେଦି ତ ଇଦି ଯାଉଁ, ଇଦି ଯାଉଁ, ଇଦି ଯାଉଁ। ମତେ ବି ତ ଜନା ନାଇଁ ପଡ଼ବାର କେନ୍ଦି ଯିମା। ତ ଯିମା ଯେନ୍ ଆଡ଼େ ହେଲେ ବି, ଲେକିନ୍ ବଚବାରଟା ସିଓର ଶିଖାମି। ତ ପଲେଇ ତ ଆଇଲୁ ଯେନ୍ ଆଡ଼େ ହେଲେ, ଯେନ୍ ଦିଶା ନ ହେଲେ ତ ପଲେଇ ଆଇଲୁ, ଲେକିନ୍ ଆମର୍ ମେନ୍ କାମ ହେଲା ଜଙ୍ଗଲରେ ମାନେ ଖାଇବାରଟା ଖୁଜବାର୍ ଲାଗି। ତ ଖାଇବାରଟା ଜଙ୍ଗଲରେ ଜାନି ପାରୁଥିବ, ମାନେ ବହୁତ କଷ୍ଟ ଆଏ ପୁରା ଖୁଜବାରଟା ଜଙ୍ଗଲରେ ଖାଇବାରଟା। ତ ଆମେ ଖୁଜମୁ ପୁରା ଏଇଟା କାଣା କାଣା ପଡ଼ିଛି ପୁରା, ବୋଇଲେ ପହଲା ଖାନା ଖୁଜମା, ତ ଯିମା। ଆମକୁ ଜଲଦି ଜଲଦି ଖାଇବାର୍ ଲାଗି କିଛି ଖୁଜବାର୍ ଲାଗି ପଡ଼ବା, କାଏଁ ଯେ କି ବେଲ୍ ବୁଡ଼ି ବସଲାନ, ଆଉ ଆମର୍ ପାଖେ ଖାଇବାର୍ ଲାଗି କିଛି ନାଇଁନ ଏବେ ତକ୍। ତ ଆମେ ଯାଉଥିଲୁ ଜଙ୍ଗଲରେ, ତାପରେ ଆମେ ଗୁଟେ ଦେଖଲୁ ଗୁଟେ ଗଛଟେ, ମାନେ ଇ ଗଛ ଖାଲି ଆମର୍ ପାହାଡ଼ ନ ମିଲସି। ଦେଖ, ଇଟା ହେଲା ବାଉଁଶ ଗଛ। ତ ଇଟା ତମର୍ ଘର୍ ଆଗରେ ବି ଆଡ଼େ କେନ୍ ଆଡ଼େ ହେଇଥିବା, ଲେକିନ୍ ହେଟାକେ ଭୁଲି ଯାଅ, ମୋର୍ କଥା ସୋର୍ ରଖ। ତ ଇଟା ଦେଖିପାରୁଥିବ, ଇଟା ଆଏ ଗଛ୍ ଇଟା, ଇଥିରେ ମାନେ ବହୁତ ମାନେ ଫାଇଦା ଥିସି, ଯେନ୍ଟା କି ମୁଇଁ ନାଇଁ ଜାନି। ତ ଯିମା ଆଗକେ। ଦେଖିଆ, ଏଇଠି ଦେଖିଆ, ଏଇ ବେଙ୍ଗ୍‌ଟା, ଏଇ ବେଙ୍ଗ୍‌କେ ଛୁଇଁ ଦେଇଥିଲେ ମୁଇଁ 10 ଦିନ ତ ହଗି ନାଇଁ ପାରଥିଲି। ତୁଇ ଛୁଇଁବୁ ନାଇଁ ରେ ଭାଇ, ଏଇ ବେଙ୍ଗ୍‌କେ ଛୁଇଁଲୁ ବୋଲେ ତୁଇ 15 ଦିନ ତ ହଗି ନାଇଁ ପାରୁ। ତ ଇଟା ଆମେ ଯାଉଥିଲୁ, ମାନେ ଦେଖଲୁ, ଇ ଗୁଟେ ବେଙ୍ଗ୍ ଗୁଟେ, ଇଟା ମାନେ ଇଟା ବହୁତ ଖତରନାକ ବେଙ୍ଗ୍ ଆଏ। ତ ଇଟାକେ କେବେ ବି ମାନେ ଛିବାର କଥା ନାଇଁ। ସେ ଯଦି ତମର ଗୁଡ଼େ ମୁତି ଦେଲା ବେଲେ ତମେ ମୁତବାର ଲାୟକ ନାଇଁ ବଚ। ତ ଇଟାନୁ ଟିକେ ଦୂରେ ରହେବ। ତ ଇଟାକେ ଆମେ ନାଇଁ ଦେଖୁ। ତ ବେଙ୍ଗ୍‌କେ ଇନ ଏକା ଛାଡ଼ମା ଆଉ ଖାନାର ବନ୍ଦୋବସ୍ତ କର୍ମା। ଚାଲ, ଚାଲ, ଯିମା, ଚାଲ। ଯେନ୍ ପ୍ରକାରେ ଗରମ ହଉଛେ କହ ନାଇଁ ନ, ଝାଲ୍ ନିଥରି ପଡୁଛେ ପୁରା। ବେ ଅଲସୁଆ, ଯେ ଶୁନ୍ ତ ଗୁଟେ କଥାଟେ। ଆମେ ଦୁଇ ପଟ ତ କହିଦେଲା ଇନୁ କେନ୍ତା ବାହାରମା, କେନ୍ତା କାଣା ବଞ୍ଚମା ବୋଲି, କିନ୍ତୁ ଆମେ ଦୁଇ ପଟ ନାଇଁ ଜାନି କେନ୍ତା କାଣା କର୍ମା ୟାର। ହଁ। ତୁଇ ଜାନିଛୁ କି ତୁଇ ନାଇଁ ଜାନି? ମୁଇଁ ଜାନିଛି କି ମୁଇଁ ନାଇଁ ଜାନି? ଲେକିନ୍ ସେମାନେ ଥୋଡ଼ି ନାଇଁ ଜାନିଛନ୍ କି। ତ ଆମକେ ତ ଇନ ଖାବାର୍ ଲାଗି କିଛି ନାଇଁ ମିଲବାର୍, ତ ଦେଖବା ଆଗକି ଯିବାର୍ ଲାଗି ପଡ଼ବା, ଦେଖମା କାଣା ମିଲୁଛେ କି ନାଇଁ ମିଲବାର୍। ଇ ଭାଇ, ଶୁନ୍, ଦେଖ, ହେନୁ ଧଲା ଧଲା କଲର୍ କେନ୍ତା ଦିଶୁଛେ ହେନୁ, ହେନୁ ପାନି ଥି ଯାଇକିନା ଆମକେ କାଣା ଖୁଜବାର୍ ଲାଗି ପଡ଼ବା ହେନୁ ଗୁଟେ। ତ ହେନୁ ଆମକେ ପାଏନ୍ ଭଲିଆ କିଛି କିଛି ନଜର ଆଉଛେ, ତ ଦେଖମା, ଆମେ ବି କନଫର୍ମ ନାଇନ, ହେନୁ ପାଏନ୍ ଅଛେ କି ନାଇନ। ତ ଯିମା ହେନକେ ଆଉ ଦେଖମା କି ପାଏନ୍ ଅଛେ, କାଣା ଅଛେ। ପାନି ହିଁ ଆମକେ କିଛି ଖୁଜବା ଲାଗି ପଡ଼ବା ଖାଇବା ଲାଗି ଭଲା ଲାଗୁଛେ। ତ ଯିମା, ଚାଲ। ଚାଲ, ଜଲଦି ଚାଲ, ଜଲଦି ଚାଲ, ଜଲଦି ଚାଲ ଭାଇ, ଭୋକ ଲାଗୁଛେ, ଯିମା ଚାଲ। ଆମକେ ପାଏନ୍ ଭଲିଆ କିଛି ନଜର ଆଉଛେ, ତ ଯିମା ଦେଖମା ହେନ ପାଏନ୍ ଅଛେ କି କାଣା ଅଛେ। ଯଦି ପାଏନ୍ ଥିବା ବେଲେ ଖାଇବାର୍ ଲାଗି ବହୁତ କିଛି ମିଲି ପାରବା, ଆଉ ଯଦି ନାଇଁ ଥିବା ବେଲେ ମୁହୁଁ ଶୁଖେଇ କରି ଆଇବାର୍ ଲାଗି ପଡ଼ବା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ମା କସମ, ବହୁତ ଡେଞ୍ଜର ଜିନିଷ ଦେଖବାର୍ ଲାଗି ମିଲଲା। ଦେଖି ପାରୁଛୁ ନା, ଜଙ୍ଗଲ ତି ଇଟା ବହୁତ କମ୍ ଦେଖବାର୍ ଲାଗି ମିଲସି। ଆମର ଜଙ୍ଗଲ ତି, ଏମାଲି ଜଙ୍ଗଲ ତି ବହୁତ ଖତରା। ଇଟା ହେଲା କଣ୍ଟିଆ ବିଛୁ। ତ ଏନ୍ତାଟା ହିଁ ମାନେ ଦେଖି ପାରୁଥିବ କି ଇଟା ମଲାଟା ଏ, ଲେକିନ୍ ଇଥିରୁ ଆମକେ ଜନା ପଡ଼ଲା କି ଜଙ୍ଗଲରେ ଏନ୍ତାଟା ମାନେ ଅଛନ୍, ଇଟା ବହୁତ ଜେହରିଲାଟା ଏ। ତ ଇତାନୁ ଆମକେ ସାବଧାନ ରହିବାର୍ ଲାଗି ପଡ଼ବା। ତ ଆମକେ ପହଲା ଖାନା ଖୁଜବାର୍ ଲାଗି ପଡ଼ବା। ତ ଏଟାକେ ପହଲା ଇନ ଛାଡୁ। ହଁ। ତ ଯେନ୍ତା ମୁଇଁ ଦୂରୁ ଦେଖିନା ଆପଣମାନେ କହୁଥିଲେ କି ହେନୁ ପୁରା ଧଲା ଧଲା କାଣା ଦିଶୁଛେ ବୋଲି, କିନ୍ତୁ ଆଖିରକାର ମତେ ପାଏନ୍ ମିଲିଗଲା। ତ ମୋର୍ ନିଘା ପୁରା ଚିଲ୍‌ର ନିଘା ଏ। ତ ବେମରିଆ ଜନକେ ଦେଖବାର୍ ଭୁଲବ ନାଇଁ, ଦେଖୁଥିବ, ହେଲା। ଦେଖ, ପାଏନ୍ ମିଲିଗଲା। ଆସ, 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 ଜଲଦି ଆସ, ଇନୁ ଦିଶୁଛେ ପାଏନ୍, ଜଲଦି ଆସ, ଜଲଦି ଆସ। ମିଲିଗଲା, ଦେଖି ପାରୁଥିବ, ଦେଖି ପାରୁଥିବ, ଦେଖି ପାରୁଥିବ, ଦେଖ, ଜଲଦି ଦେଖ। ହଁ, ମିଲିଗଲା, ମିଲିଗଲା। କାରଣ ଆମକେ ପାଏନ୍ ମିଲିଗଲା, ତ ହେଦି ବି ପାଏନ୍ ଅଛେ, ଦେଖି ପାରୁଥିବ, ବହୁତ ବହୁତ ପାଏନ୍ ଅଛେ, ଲେକିନ୍ ଆମକେ ପହଁରା ନାଇଁ ଆସେ, ତ କାଁ କର୍ମା? ତ ଇନୁ ହିଁ ଆମକେ ଖୁଜବାର୍ ଲାଗି ପଡ଼ବା, ଜାଣା ମିଲବା, ଇନୁ ହିଁ ମିଲବା। ତ ଠିକ୍ ଅଛେ, ଆମକେ ସାଙ୍ଗେ ଖୁଜଲେ କିଛି ନାଇଁ ମିଲେ, ତ ଅଲଗା ଅଲଗା ଖୁଜଲେ ମାନେ ବହୁତ କିଛି ମିଲି ପାରବା। ତ ସମାରୁ ହେଆଡ଼େ ଯ, ହେଠି ଖୁଜବ, ତ ମୁଇଁ ଇନୁ ଖୁଜୁଛେ, ହେଲା? ଠିକ୍ ଅଛେ, ଆସୁଛେ ମୁଇଁ, ଭଲ୍ କରି। ଓକେ, ଠିକ୍ ଅଛେ, ଠିକ୍ ଅଛେ, ପୁରା। ଠିକ୍ ଅଛେ, ଆସୁଛେ, ଆସୁଛେ ମୁଇଁ। ତ ଆମେ ଖୁଜମା ଏଛିନି, ତ ଦେଖମା ଇନୁ କାଁ କାଣା ମିଲୁଛେ। ଇନୁ ପାଏନ୍ ତରା ଆଡ଼େ ତ କିଛି ମାନେ ବହୁତ ଖରା ହେଇଛେ ବାକି ଲାଗୁଛେ। ତ ପାଏନ୍ ଶୁଖି ଯାଇଛେ, ଦେଖିଥିବ କି କେନ୍ତା ମାନେ ଟିକେ ଟିକେ ପାଏନ୍ ଅଛେ। ତ ଦେଖମା କାଣା କାଣା ପଡ଼ିଛେ କି ନାଇଁ ଯେ। ଦେଖମା ତ ଇନୁ କିଛି ନାଇଁ ନ। ଦେଖମା। ହଁ, ଦେଖ, ଦେଖ, ଦେଖ। ବହୁତ ବଢ଼ିଆ ଜିନିଷଟେ ମିଲଲା, ଚିଙ୍ଗରି। ମାନେ ଇଟା କାଣା ହେଇଥିବା ବୋଇଲେ ଇଟା ମତେ ଲାଗୁଛେ ଇଟା ମାନେ ବହୁତ ଖରା ହେଇଛେ ବାକି ଲାଗୁଛେ, ତ ଇଟା ପାଏନ୍ ଶୁଖି କରି ଇଟା ମାନେ ଚିଙ୍ଗଡ଼ି ମାନେ ଇଟା ଇଦି ପଲେଇ ଆଇଛନ୍। ତ ଇଟା ହିଁ ଆମର୍ ଖାନା ଏ, ତ ଇଟା ନେବାର୍ ଲାଗି ପଡ଼ବା। ତ ଇଟା ବେଟି ନୁ ଗୁଟେ ଇଟା ଅଛେ, ଆଉ ଦେଖମା କେନ୍ କେନ୍ ପଡ଼ିଛେ କାଏଁ। ତ ଇନ ହିଁ ପଡ଼ିଛେ ଅଧେ। ତ ବହୁତ ମିଲିଗଲା ଇଟା, ଦେଖି ପାରୁଥିବ, ବହୁତ ବଢ଼ିଆ ଜିନିଷ୍ ଏ। ତ ଇଟା ଗୁଟେ ମାନେ ଇଟା ଶୁଖା ଚିଙ୍ଗଡ଼ି ଏ, ତ ଇଟା ଏନ୍ତେ ବି ଖାଇ ପାରମା, ଦେଖି ପାରୁଥିବ ପୁରା ଇଟା। ବହୁତ ବଢ଼ିଆ ଲାଗୁଛେ। ତ ମାରୁ ବହୁତ ଭୁକେ ହଉଥିଲା, ତ ତାର୍ ଲାଗି ଚିଙ୍ଗଡ଼ି ନେଇଦେମା। ତ ଚାଲ ଦେଖମା, ମତେ ବି ଲାଗୁଛେ ହେନ କାଣା ଗୁଟେ ପାଇଲା ନା ଭଲିଆ ଲାଗୁଛେ, ହେଥିର୍ ଲାଗି ବସିଛେ, ଦେଖମା ଯୋଉ। ସମାରୁ ପାଇଗଲେ, ପାଇଗଲେ, ପାଇଗଲେ। ସମାରୁ। ସମାରୁ। ତୁଇ ଏକଲା ଏକଲା ବିସ୍କୁଟ ଖାଉଛୁ, ମତେ କହିଲୁ ନାଇଁ ବିସ୍କୁଟ ରଖିଛୁ ବୋଲି କରି, ମୁଇଁ ଚିଙ୍ଗଡ଼ି ବେଟୁଥିଲି ହେନ ଯାଇକରି। ହଁ, ହଁ। ତ ବଢ଼ିଆ କଥା, ଖାନା ଏଇଟା ବିସ୍କୁଟ ମିଲିଗଲା। ତ ବହୁତ ଭଲ କଥା। କହ। ତ ଏଇଟା ଖାନା ପିନା ସବୁ ସରଲା। ତ ଏଇଟା ଆମର ମଞ୍ଜିଲ ନିକେ ଯିବାର୍ ଲାଗି ପଡ଼ବା, ଏଣ୍ଡିଂ ପଏଣ୍ଟ ନିକେ ଯିମା। ତ ଇ ଜଙ୍ଗଲ ଆର ଫାଲେ ଏଣ୍ଡିଂ ପଏଣ୍ଟ ଅଛେ, ତ ଯିମା, ଚାଲ। ଇ ଜଙ୍ଗଲ ନୁ ଆମକୁ ଜଲଦି କରି ବାହାରବାର୍ ଲାଗି ପଡ଼ବା, କାଏଁ ଯେ କି ଅନ୍ଧାର ହେବା, ଆଉ ଅନ୍ଧାର ହେଲେ ରାଏତ୍ ହେବା, ରାଏତ୍ ହେଲେ ମତେ ଡର ଲାଗ୍ବା। ତ ଇ ଜଙ୍ଗଲ ନୁ ଜଲଦି କରି ବାହାରବାର୍ ଲାଗି ପଡ଼ବା। ସମାରୁ ପୁରା ଫୁଲ୍ ଜୋସ୍‌ରେ ଅଛନ୍, ଘାସ ପତର୍ ମାନକେ ଏନ୍ତା କାଟୁଛନ୍, ଯେନ୍ତା ଘରେ ଆଲୁ ବାଇଗଣ କାଟଲା ଭଲିଆ। ଆଉ ମୋର୍ ଉପରେ ବହୁତ ଜଲଦି ବ୍ରହ୍ମାସ୍ତ୍ର ପଡ଼ବା ଭଲିଆ ଲାଗୁଛେ। ତ ଇଟା ଦେଖି ପାରୁଥିବ କି ଇଟା ଗୁଟେ ବହୁତ ବଡ଼ ରୁକାବଟଟେ ପଲେଇ ଆଇଲାନ ବୋଇଲେ ଇଟାକେ ପାର୍ କରବାର୍ ଲାଗି ଯିବାର୍ ଲାଗି ପଡ଼ବା। ତ ଚଢ଼ି ତ ନାଇଁ ହୁଏ ବୋଇଲେ ପିଛଲି ଯାଉଛୁଁ। ମହା ମୁସ୍କିଲ କରୁଛେ। ହଁ, ବୋଇଲେ କିଛି ଗୁଟେ ବ୍ୟବସ୍ଥା କରବାର୍ ଲାଗି ପଡ଼ବା। ତ ଆମର୍ ନ ରସି ଅଛେ। କାଢ଼, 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 ତମର ରସି କାଢ଼। ରସି ଅଛେ। ତ ସମାରୁ, ପଥର ଗୁଟେ ଦିଅ। ହଁ। ଧର ଅଲସୁଆ, ଧର। ତ ଏଇଟା ପଥର ଏ, ଆଉ ଏଇଟା ରସି। ତ ଏଇଟାକେ ଏନ୍ତା କରି କରି ଭଲ୍ କରି ବାନ୍ଧ, ଭଲ୍ କରି ବାନ୍ଧ। ଏନ୍ତା କରି କରି ମାନେ ଏଇଟା ଗୁଟେ ଟେକ୍ନିକଟେ ଅଛେ, ଏନ୍ତା ବାନ୍ଧବ, ଯେନ୍ତା ପାରଲେ ସେନ୍ତା ବାନ୍ଧି ଦେବ, ହେଲା। ତାପରେ ଏଇଟା ଟାଇଟ୍ କର, ଟାଇଟ୍ କର। ପୁରା ଏଇଟା ଟାଇଟ୍ କରି କରି ବାନ୍ଧବ, ଯେନ୍ତା କି ହିଟବା ନାଇଁ। ଭଲ୍ କରି ବାନ୍ଧ, ଭଲ୍ କରି ବାନ୍ଧୁଛ ତ? ଫାଇନାଲି ଏଇଟା ବାନ୍ଧି ଦେଲା। ତ ଏଇଟା ଆମେ ଆର ଫାଲ ଯିମୁ ଏଛିନି। ତ ଏଇଟା ପଥର ଏ। ତ ଆମକେ ପୁରା ହେନ ଲଟକାବାର ଅଛେ ପୁରା। ଏଇ ଯେନ୍ ଆକଡ଼ି ବୁଲେ ଦିଶୁଛି, ହେନ ଲଟକାବାର ଅଛେ। ତ ଏଇଟା କେନ୍ତା ଫିକମା? ତ ଭଲ୍ କରି ଫିକ, ଯେନ୍ତା କି ମାନେ ଦେଖି ପାରୁଥିବ, ହେଲା। ଫିକ, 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 ଫିକ। ବେଲେ ଘରୁ ଟିକେ ବଡ଼ ରସି ଆନିକରି ଆଇବାର ଥିଲା, ବେଲେ ଇଆଡୁ ତ ଯେଇ ନାଇଁ ହୁଏ, ବେଲେ ଫେର୍ ଥରେ ହାଡ଼େ ଯିମା। ମାନେ ଗୁଟେ ଭଲ୍ ଜିନିଷଟେ ଦେଖି ପକାଲୁ ନା, ପାଏନ୍ ପଡୁଛେ ଭଲିଆ ଲାଗୁଛେ। ତ ଦେଖମା କାଣା ହଉଛେ। ତ ଏଇଟା ପାଏନ୍ ପଡୁଛେ, ଏଇଟା ମାନେ ବହୁତ ଭଲ୍ କଥା ଏ। ତ ବହୁତ ଗରମ ପାଏନ୍ ଭଲିଆ ଲାଗୁଛେ। ତ ଜଙ୍ଗଲ ରାସ୍ତାରେ ଗୁଟେ ବହୁତ ଭଲ୍ କଥା ଏ କି ପାଏନ୍ ଯେନ୍ ଆଡ଼େ ପଡୁଥିବା ସିଆଡ଼େ ହିଁ ଫଲୋ କରବ। ପାଏନ୍ ଯେନ୍ ଆଡ଼େ ପଡୁଥିବା ସିଆଡ଼େ ଫଲୋ କଲେ ମାନେ ଜଲ୍ଦି ରାସ୍ତା ମିଲି ପାରବା। ତ ଆମେ ବି ସେଟାକେ ଏକା ଫଲୋ କର୍ମା। ତ ଚାଲ ଦେଖମା କେନ୍ ଆଡ଼ୁ ପାଏନ୍ ଆଉଛେ। ହେତେବେଲୁ ଲାଗୁଥିଲା, ବହୁତ କଣ୍ଟ୍ରୋଲ କରିନା ରଖିଥିଲି, ଏବେ ଟିକେ ହାଇ ଲାଗୁଛେ। ଯେ ଅଲସୁଆ, କାଣା କହୁଥିଲୁ କା? ବହୁତ ଗରମ ପାଏନ୍ ଭଲିଆ ଲାଗୁଛେ। କିଛି ନାଇଁ ବୋ, ଖୋଜୁଥିଲି ତୋତେ କେନ୍ଦି ଯାଇଛୁ ଯେ ବୋଲିକରି। ଚାଲ୍ ଯିମା, ଚାଲ୍। ଦେଖିକିନା ଚାଲ୍, ଦେଖିକିନା ଚାଲ୍। ଏ ଯୋଉ ରାସ୍ତା କେନ୍ ଆଡ଼େ ଯିମା କହୁଥିଲୁ ପରେ, ରାସ୍ତା ଦେଖିଛୁ ପରେ, କେନ୍ ଆଡ଼େ ଯିମା? ଜାନିଛି, ଜାନିଛି, ରୋ, ରୋ। କାଣା ଜାନିଛୁ? ଜଲ୍ଦି କହ, ଜଲ୍ଦି କହ। ଏନ୍ତା ଯଦି ଜଙ୍ଗଲରେ ଫସି ଯିବ ବୋଲେ ଦିଲ ଭିତରେ ପୁରା ଧୈର୍ଯ୍ୟ ଟିକେ ଧରବାର କଥା। କେନ୍ ଆଡ଼େ ବାହାରମା, ଜଲ୍ଦି କହ, ପାଗଲ ପୁଗଲି ହେଇଗଲେ ଭାଇ, ଅନ୍ଧାର ହେଲାନ। କେନ୍ ଆଡ଼େ ଯିମା? ଏନ୍ତା, ଆକ୍ଚୁଆଲି ତ ମୁଇଁ ବି ନାଇଁ ଜାନି କେନ୍ ଆଡ଼େ ଯିବାର ଅଛି, ମତେ କୋନା ଲାଗଲା ନା। ଆଉ କାଣା ବୋ? କେନ୍ ଆଡ଼େ ଇଆଡ଼େ ପାଗଲ ପୁଗଲି ହେଇଗଲା। ହେଦି ଯିବାର ଅଛି ମତେ ଲାଗୁଛେ। ହେଦି ଯିମା ବୋ, କାଏଁ ଯେ ରାସ୍ତା କାଏଁ ଯେ? ରୋ, ମୁଇଁ ଜାନିଛେ ରୋ, କହୁଛେଁ ତୋତେ ରୋ। କାଣା ଜଲ୍ଦି କହ ରାସ୍ତା, ପାଗଲ ହେଇଗଲୁ ରେ ଭାଇ। ଇଦି ଯିମା, ଇଦି ଯିମା। ଇଦି ଯିମା? ନାଇଁ, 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 ଇଦି। କାଣା ଇଦି? ନାଇଁ, ନାଇଁ, ଇଦି ଯିବାର ଲାଗୁଛେ, ଲାଗୁଛେ। ସତେ ତ ଇଦି ଯିମା ତ? ହଁ, ଇଦି ଯିମା ବୋଲେ ଲାଗୁଛେ। ନାଇଁ, ରୋ ଟିକେ ରୋ, ଡାଉଟ ଲାଗଲା ନା। ରୋ ବୋ ଭାଇ, କାଣା ଡାଉଟ କରୁଛୁ ଲାଗୁଛେ? କାଣା ଜାନିଛୁ? କାଣା ଜାନିଛୁ? କାଣା ଜାନିଛୁ? ତୋର ଲାଗି ବୋଲେ ପୋଷିତା ସେ ନାଇଁ ହେବ, ବୁଲତେ ରାତିରୁ ତା ପୋଷି ଯିବ। ନା, ଦେଖ, ଟାଇମ ଅନ୍ଧାର ହେଇଗଲା ନା, ମୁଇଁ ପାଗଲ ହେଇଗଲି ନା, ମା କସମ, ଯିମି କେନେ ରାସ୍ତା ପତେ ନାଇଁ ପାଇବା। ତୋର ଲାଗି ବୋଲେ, ତୋର ଲାଗି ବୋଲେ। No, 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 no.